ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଭାବୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ମୋର୍ ଭିଡିଓ ଦେଖୁଛନ୍ ବହୁତ୍ ଲୁକ, ହେଲେ ଟିକେ ଲାଇକ୍ କମ୍ ଆସୁଛେ। ଯଦି ଦେଖୁଛନ୍ ଟିକେ ପ୍ଲିଜ୍ ଲାଇକ୍ ଟିକେ କରବେ। ଆଉ ନୂଆ ଅଛନ୍ ବଏଲେ ଟିକେ ମୋର୍ ଭିଡିଓକେ ସବସ୍କ୍ରାଇବ୍ କରବେ। ତାର୍ ସବସ୍କ୍ରାଇବ୍ କରବେ ବଏଲେ କାନ ନୂଆ ନୂଆ ଭିଡିଓ ଯେନ୍ ଛାଡ଼ମି ଆପଣମାନଙ୍କର୍ ନିକେ ଯିବା, ପହେଲାରେ ଆପଣମାନେ ଦେଖିପାରବେ। ଆଉ ସବସ୍କ୍ରାଇବ୍ କରୁନ୍ ମୋର୍ ଭିଡିଓକେ ଯେ ଭଲ୍ ଭଲ୍ ଭିଡିଓ ଆଗକେ ଛାଡ଼ବାର୍ ଅଛେ। ଇଟା ଦଶହରା ଆସ୍ଲାନ, ଭାଇଜୁନ୍ତିଆ ଆସ୍ଲାନ, ଆମେ ଭାଇଜୁନ୍ତିଆକେ ବୁଲି କେନ୍ କେନ୍ ଆଡ଼େ ଯିମୁ ଆପଣମାନଙ୍କର୍ ନିକେ ଛାଡ଼ମି। ପାତାଲି ଶ୍ରୀକ୍ଷେତ୍ର ଯିମୁ, ସେନର୍ ଭିଡିଓ ଛାଡ଼ମି, ଦେଖବେ। ଆଉ ଦେଖୁନ୍ ଆଜିର୍ ଭିଡିଓ ମୁଇଁ କାଣା କାଣା ଛାଡ଼ିଛେଁ ଆଗକେ। ଦେଖୁନ୍ ମୋର୍ ଭିଡିଓ ମୂଲରୁ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗଲେ ଟିକେ ଲାଇକ୍ କରବେ। ଚାଲୁନ୍ ଦେଖମା ଆଗକେ କାଣା କାଣା ଅଛେ। Good morning friends. ଦେଖୁନ୍ ଇଟା ସକାଲୁ ସକାଲୁ କେନ୍ତା ଫୁଲମାନେ ଫୁଟିଛେ। ଇଟା ସକାଲ ପାଇ ଆସୁଥିଲା, କୁହୁଡ଼ି କୁହୁଡ଼ି ବାଗି ଟିକେ କରୁଥିଲା, ରାତି ଶୀତ ଟିକେ ହେଇଥିଲା ଯେ। ଏଟା ତାର୍ ପରେ ଅନ୍ଧାରିଆ ଅନ୍ଧାରିଆ ଯେନ୍ ହେଇଥିଲା, ମୁଇଁ ଇଟା ଟାଟି କବାଟ ସବୁ ଆଡ଼ଟା ଖୋଲଲି, ଉଠଲି ଯେନ୍ତା। ଏଟା ତଲେ ଏଟା ଗୁଟେ ଫାଙ୍କ ଟିକେ ଅଛେ ଯେ ଏନେ ଚୁଣ୍ଟି ଦେଇଥିସି ସାପ୍ କଣ୍ଟିଆ। ଆମନେ ବହୁତ୍ ଟେ ନାଗ ସାପ୍ ବାହାରସନ୍, ଦେଖେଇଛେଁ ତ ଆପଣମାନଙ୍କୁ ଭିଡିଓରେ। ଆଉ ଏଇଟା ସବୁ ପଟାପଟି ହିଟେଇ ଦେଲି, ତାର୍ ପରେ ଟାଟି କବାଟ ଏଇଟା ଖୋଲମି ସବୁଆଡ଼। ଦେଖୁନ୍ କେନ୍ତା ପାଗ କରିଛେ ବାହାରେ। ତାର୍ ପରେ ଏଇଟା ବନ୍ଧା ବନ୍ଧି କରିକିରି ଗାଧେଇ ଯିମି, ଟିଫିନ୍ ପତର୍ ବନାମି। ଏଟା ରାମ୍ପି ହେଇଦେସି ଟିକେ ବୋଲି ଭାବିଲି, ରାମ୍ପି ଟିକେ ହେଇଦେବେ ବୋଇଲେ ଫ୍ରେଶ୍ ଲାଗ୍ସି। ତାର୍ ପରେ ବାକି କାମ ମାନେ କରୁଥିବେ। ପହେଲା ରାମ୍ପି ହେଇଦେଇକିରି, ନାହେଲେ ମୁଡ଼ ମୁଡ଼ା ପୁରା ଭୂତନୀ ବାଗି ହେଇକିରି ଥିବେ ବୋଇଲେ ଭଲ୍ ନାଇଁ ଲାଗେ, କାମ କରବାକେ ବି ଇଚ୍ଛା ନାଇଁ ଲାଗେ, ଚେକାର୍ ବେକାର୍ ଲାଗୁଥିବା। ପହେଲା ରାମ୍ପି ହେଇଦେବେ, ଉଠିକିରି ମୁହଁ କାନ ଧୋଇକି ରାମ୍ପି ହେଇଦେବେ, ତାର୍ ପରେ କାମ ଆରମ୍ଭ କରିବେ ବୋଇଲେ ଭଲ୍ ଲାଗ୍ସି। ତାହାରୁ କାଠି କୁଠା କରିକିରି ଆଉ ଗାଧଲା ବେଲକେ ମୋର୍ ଡେରି ହେଇଯାଏସି। ସବୁ କାମ ଇଆଡ଼େ ସାରିକିରି ରାତି କ୍ଷୀର ଖୁରା ଯେନ୍ ପିଇଥିସୁଁ ପଡ଼ିଥିସି, ଗ୍ଲାସ୍ ଗଞ୍ଜ ସବୁ। ତାର୍ ପରେ ସକାଲୁ ଚାଏ ପିଇସୁଁ ଯେନ୍ ସେଟା ମାନେ ପଡ଼ିଥିସି, ଟିଫିନ୍ ବନାସି ଯେନ୍ ପଡ଼ିଥିସି, ବୋଇଲେ ଇଆଡ଼ୁ ସିଆଡ଼ୁ ସବୁ ମାଜସି। ତାର୍ ପରେ ଗାଧେଇ ଯାଏସି ବୋଇଲେ ଟାଇମ୍ ହେଇଯାଏସି। ତାର୍ ପରେ ଏଇଟା ବର୍ଷା ହେଲା, ଦେଖୁନ୍ କେତେ ପାନି ଏଇଟା ହେଇଯାଇଥିଲା। ବର୍ଷା ହେଲା ଯେ ଏଇଟା ଘର ଆର ସାଇଡ୍ରେ ଏଠାନ ଜୁଡ଼ା ଜୁଡ଼ା ମାନେ ଏଇଟା ଉଠିଛେ, ମାଟି ମୁଟା ହେଇଯାଇଛେ। ଦେଖୁନ୍, ଏଇଟା ମୋର୍ ମନି ପ୍ଲାଣ୍ଟ, ଝରକାନେ ମୁଇଁ ରୁଇଛେଁ ଯେନ୍। କେତେ ସୁନ୍ଦର ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ। ତାର୍ ପରେ ଆସିକିରି ମୁଇଁ ଏଇଟା ଜଲଖିଆ ବନାଲି, ରୁଟି। ଏଠି ଚାଏ ରଖିଦେଇଥିଲି। ଏଇଟା ବାଇଗଣ ଡେମ୍ଫଟେ ଥିଲା ବୋଇଲେ ସେଟା ଆନଲି, ଏଇଟା କେନ୍ତା ହେବା ଦେଖସି ବୋଲି ରୁଟିରେ ଏନ୍ତା କରି ତେଲ ଆନିକି ଦେଲି, ପୁରା ବଢ଼ିଆ ହଉଥିଲା। ଜାକି ଜାକି କରି ତେଲ ଦେଇ ହଉଥିଲା। ଆଉ ପାତିଆରେ ଜାକି ଜାକି ଦେବେ ବୋଇଲେ ଫାଟି ଯାଏସି ରୁଟି। ଏଥିରେ ପୁରା ବଢ଼ିଆ ହଉଥିଲା, ଏଟା ଦେଲି ବାଇଗଣ ଡେମ୍ଫଟରେ। ଆଉ ଏଇଟା ଚନା ତରକାରୀ, ଆଲୁ ଚନା ତରକାରୀ ରାନ୍ଧିଥିଲି। ପରଟା ଆଲୁ ଚନା ତରକାରୀ। ତାର୍ ପରେ ଏଇଟା ଖାଇବାର୍ ଲାଗି ଆମେ ମୋ ଝିଅ ସଙ୍ଗେ ଆସ୍ଲୁ। ଜିଲପି ଥିଲା, ଆଉ ଏଇଟା ରାତିରେ କ୍ଷୀର ଛିଡ଼ି ଯାଇଥିଲା, ଖିର୍ସା ବନେଇଥିଲି, ଗାଜର ହାଲୁଆ ଥିଲା, ଆଉ ରୁଟି, ଏଇଟା ସୁଜି ଉପମା ଟିକେ ଥିଲା। ତାର୍ ପରେ ଏଇଟା ଆମେ ଗଲୁ ବାରିଆଡ଼କେ ଆମର୍ ମାଛ ଛାଡ଼ି। ଏଥର ବନ୍ଧେ ମାଛ ନାଇଁ ଛାଡ଼ିଥାଇ। ଏଇଟା ତାର୍ ପରେ ମାଛ ଛାଡ଼ଲୁ, ଡଗି ବି ଆମର୍ ସାଙ୍ଗରେ ଯାଉଥିଲା। ଦେଖୁନ୍, ମାଛ ମାନେ ଭିତରେ ଅଛେ। ଏଇଟା ଆମେ ବନ୍ଧକେ ଆସ୍ଲୁ, ଆଉ ଏଇଟା ମାଛ ମାନଙ୍କୁ ସମକୁ ଛଡ଼ା ହଉଥିଲା। ଏନ୍ତି ଜରି ପ୍ୟାକେଟ୍ ଏଇଟା ଘେନୁ ଆମେ ଏସି, ସେନୁ ଅନା ହେସି, ଆଉ ଆନିକେ ତାହାକେ ଜଲ୍ଦି ଛଡ଼ା ପଡ଼୍ସି। ତଥାପି ଛାଡ଼ୁନ୍ ଛାଡ଼ୁନ୍ ପରଦୁ ମରି ଯାଇଥିଲେ ନ। ଦେଖୁନ୍, ଏଇଟା ଗୁଟେ ବଡ଼ଟା ଗୁଟେ ଏଟା ମରି ଯାଇଛେ। ତାହାକେ ଫୁକା ହେଲା ବଞ୍ଚବା କାଁ ବୋଲି, ହେଲେ ନାଇଁ ବଞ୍ଚିଆ, ଫୁକଲା ଉତରୁ ବି। ଏନ୍ତା ପରଦୁ ମରି ଯାଇଥିଲେ ଆର୍ ଅଧା ବଞ୍ଚିଥିଲେ। ମାଛ ଯାଆଁଳା ଏଟା ବହୁତ୍ ରେଟ୍ ପଡ଼୍ସି, ମରିଗଲେ ବାଧାଟେ। ଦେଖୁନ୍ କେନ୍ତା ଡେଗୁଛନ୍ ପୁରା। ଚାରିଟା ଜରିରେ ଅନା ହେଇଥିଲା, ଆହୁରି ଅନା ହେବା। ଏଇଟା ଅଧା ଅନା ହେଇଛେ, ଅଧା ଛଡ଼ା ହେଇଛେ। ଆମର୍ ବାରିର ବନ୍ଧ ଏଇଟା, ଆମେ ଏନେ ମାଛ ଚାଷ କରସୁଁ। ଆଉ ପଦ୍ମ ଫୁଲ, କଇଁ ଫୁଲ ସବୁ ଫୁଟିଛେ, ଲାଲ୍ କଇଁ, ଧଲା କଇଁ। ଏଇଟା ମୁଇଁ ବାହାର କରିଥିଲି ଗୋଟେ ଜରି। ଦେଖୁନ୍ କେନ୍ତା ଭିତରେ ପୁରା ମିଉଁ ମିଉଁ ହଉଛନ୍। ଛାଡ଼ିଦେଲା ବେଲକେ ପୁରା ବଞ୍ଚଲୁ ରେ ବୁଆ ବୋଲିକିରି ତରସର ପଲଉଛନ୍ ଏଟା। ଦେଖୁନ୍ କେନ୍ତେ ଯାଉଛନ୍ ଯେ ମାଛ ମାନେ। ଆମେ ତିନି ମା ଛୁଆ ଏଟା ଆସିଥିଲୁ ମାଛ ଛାଡ଼ବାର୍ ଲାଗି ବନ୍ଧକେ। ଦେଖୁନ୍, ଏଟା ଦୁଇ ବାପ ଝିଅ ସିଆଡ଼େ ଛାଡୁଥିଲେ, ମୁଇଁ ଏଇଟା ଆଡ଼େ ଦେଖୁଥିଲି। ତାରପରେ ଏଟା ଆମେ ଗଲୁ, ଡଗି ଏଟା କାଦୋର୍ ଲାଗି ନାଇଁ ଯାଉଥାଇ, ତାକେ ଫେର୍ ହେଟା ଉଞ୍ଚେଇକି ନେଲେ। ମାନେ କାଦୋ ଟିକେ ମଝିରେ ହେଇଥିଲା, ହେଥିର୍ଲାଗି ସେ ନାଇଁ ଯାଉଥିଲା, ଉଞ୍ଚେଇକି ନେଲେ ଯେନ୍ତା ହେଟା ଯାଇଛେ। ଦେଖୁନ୍, କେତେ ବୋହିକି ତାହାକେ ଯାଉଛନ୍ ଯେ। ଦେଖୁନ୍, ଏଟା ଗୋଟେ ଫୁଲ ଗଛଟେ, ଏଟା କାଁ ଗୋଟେ ଗଛ୍ ଗୁଟେରେ ଛୁଆମାନଙ୍କୁ ପାନି ଗରମ କରିକିରି କଫ ହେଲେ ତାର୍ ରସ ପିଆସନ୍, ପତ୍ରକେ ସିଝେଇକିରି ଆଉ ରସକେ, ପତ୍ର ସିଝେଇକିରି ପାନି ଗୁଦାସନ୍ ବି ଛୁଆମାନଙ୍କୁ। ଏଇଟା ପରିବା ଅନା ହେଇଥିଲା, କୋବି, ଜହ୍ନି, ବାଇଗଣ, କର୍ଲା। ଏଟା ଡବା ମାନେ ଏନ୍ତାଟା ମଗେଇଥିଲି ଫ୍ଲିପକାର୍ଟରେ, ଅଫର୍ ମାନେ ଯେନ୍ ଅଛେ ଏଇଟା, ସେଥିରୁ ମଗେଇଥିଲି ଡବା ମାନେ। ଛୋଟ ଛୋଟ ଟିକେ ହେଲା, ଫେର୍ ବି ଆର୍ ରିଟର୍ନ ନାଇଁ କରିନ, ରଖିଦେଲି। ଅଧା ଅଧା କେଜି ଧରୁଛେ। ମୁଇଁ ଆଉ ଟିକେ ବଡ଼ ବଡ଼ ଡବା ବୋଲି ଭାବୁଥିଲି, ହେଲେ ଦେଖିଲି ଆଇଲା ଆଉଥରେ ଛୋଟ ଛୋଟଟା ହେଇଥିଲା। ଆର୍ ରିଟର୍ନ ନାଇଁ କରେନ, ଯେନ୍ତାଟା ହଉ ବୋଲି ରଖିଦେଲି। ଏଇଟା ସବୁ ପରିବାକେ ଧୋଇକିରି ଫ୍ରିଜ୍ ଭିତରେ ଭରବାର୍ ଲାଗି ଏଇଟା ବାହାର କରିତେ ରଖୁଥିଲି। ଡବା ମାନକେ ଅଧା ଭରିଦେଲି, ଆର୍ ଅଧା ସେ ବଡ଼ ବକ୍ସ ଯେନ୍ ଅଛେ ଫ୍ରିଜରେ, ସେ ଭିତରେ ଭରିଦେଲି। ଦେଖୁନ୍, ଏଇଟା ରାତିରେ ଏଇଟା କୁକୁରମାନେ ଆସିଥିଲେ ଆମର ବାରି ଆଡ଼କେ, କାଲୁ, ମୋଟି ଆଉ ଏଣ୍ଟିନା କରି। ଏଇଟା ତାରପରେ ମୁଇଁ ନେକ୍ସଟ ଡେରେ ଏଇଟା ଅର୍ସା ବନାଲି। ଦେଖୁନ୍, କେବେ ନାଇଁ ବନେଇ, ଫାଷ୍ଟ ବନାଲି, ଦେଖୁଥିଲି ଖାଲି, ହେଲେ ବଢ଼ିଆ ପୁରା ହେଇଥିଲା। ଆଉ ଗୋଟେ ଦାଁତିରି ଲଡୁ, ଚୁନା ଯେନ୍ ପିସେଇଥିଲି, ସେଥିରେ ମୋ ଝିଅ ପୁରା ମାସକେ ମୋ ନାନୀ ଦାଁତିରି ଲଡୁ ପଠେଇ ଦଉଥିଲେ, ତ ମୁଇଁ ବନେଇ ନାଇଁ ଦେବାର୍ ବୋଇଲା ଯେ ଏଇଟା ତାର୍ ଲାଗି ଟିକେ ବନେଇଦେଲି ଦାଁତିରି ଲଡୁ। ଆଉ ଯେନ୍ ଟିକେ ଅଗଲି ଥିଲା ଚୁନା, ସେଥିରେ ହେଟା ଅର୍ସା ବନାଲି। ଦୁଇଟା ଟିକେ ଟିକେ କରିଦେଇଥିଲି। ତାରପରେ ଏଟା ମଟନ୍ ଅନା ହେଇଥିଲା ବେଲାରେ। ଏଇଟା ହଉଛେ ଛାଡ଼ଖାଇ ଦିନର ଭିଡିଓ ଥିଲା। ମଟନ୍, ଚିକେନ୍, ଛତି, ପନିର୍ ସବୁ ଅନା ହେଇଥିଲା ସେଦିନ। ଭେଡ଼େନ୍ ଛତି ପାଇଥିଲୁ, ଗାଁରୁ ଜଣେ ଦେଇଥିଲେ, ଆଉ ପନିର୍ ଆଣିଥିଲୁ, ମଟନ୍ ଆଣିଥିଲୁ, ଆଉ ଚିକେନ୍ ଏଇଟା ଅନା ହେଇଥିଲା, ପନିରଟା ଚିକେନ୍, ଆଉ ପ୍ରେସରରେ ମଟନ୍ ହେଟା ଥିଲା। ଏଇଟା ପନିର୍ ଭର୍ତ୍ତା ବନେଇଥିଲା ମୋ ଝିଅ। ଆଉ ଛତିକେ ନାଇଁ ରାନ୍ଧି, ତାକେ ଭାଜିକେ ରଖିଦେଲୁ, ରାତି ତାକେ ଖାଇଲୁ। ତାରପରେ ଏଇଟା ଆମେ ଯାଇଥିଲୁ, ଥରେ ଦେଖେଇ ଯାଇଥିଲୁ ବଲାଙ୍ଗୀର, ମୋର୍ ହାତ ଯେନ୍ ଖୁଜଉଥିଲା। ତାରପରେ ନେକ୍ସଟ 5 ତାରିଖ ଆସବ ବୋଲି କହିଥିଲା, ଏଇଟା ଦେଖେଇ ଗଲୁ। ସେନେ ଏଇଟା ସୁପ୍ ପିଇଲୁ, ଏଇ ଯେନ୍ ଜୁସ୍ ପିଇଲୁ।